ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଜିର ଭିଡିଓରେ ଦେଖିବେ ପୁରା ସ୍ପାଇସି ଆଉ ଟେଷ୍ଟି ରେଷ୍ଟୁରାଣ୍ଟ ଷ୍ଟାଇଲର ପନିର ଚିଲ୍ଲିର ରେସିପି। ତ ଆସନ୍, ଭିଡିଓକେ ଷ୍ଟାର୍ଟ କର୍ମା। ପନିର ଚିଲ୍ଲି ବନାବାର୍ ଲାଗି ମୁଇଁ 400 ଗ୍ରାମ ପନିରକେ ଏନ୍ତା କ୍ୟୁବ୍ ସାଇଜରେ କାଟି କରି ଦେଖୁନ୍ ଛାନି ଦେଇଛେଁ ଇଆଡ଼େ କ୍ରିସ୍ପି କରି। ତାରପରେ ଚାରଟା ବଡ଼ ସାଇଜର ପିଆଜକେ ଏନ୍ତା ଚାର୍ ପିସ୍ କରି କରି କାଟି କରି ତାର୍ ସବୁ କୋଲା କାଢ଼ି ଦେଇଛେଁ। ଆଉ ଗୁଟେ ବଡ଼ ସାଇଜର ସିମଲା ମିର୍ଚାକେ ବି ଏନ୍ତା କ୍ୟୁବ୍ ସାଇଜରେ କାଟିଛେଁ। ଆଉ ରାଗ୍ ଲାଗି କଞ୍ଚା ମିର୍ଚା ତିନଟାକେ ମଝିରେ କଟ୍ ଲଗେଇ କରି ରଖିଛେଁ। ଆଉ ପନିରରେ ନା କର୍ନଫ୍ଲୋର ପାଉଡର 2 ଚାମଚ, ଅଦା ଲେସୁନ ପେଷ୍ଟ 1 ଚାମଚ, ଗୋଟମରିଚ ପାଉଡର, ରେଡ୍ ଚିଲ୍ଲି ପାଉଡର ଆଉ ତାର୍ କ୍ୱାଣ୍ଟିଟି ହିସାବେ ନୁନ୍ ଦେଇକରି ମୁଇଁ ସବୁ ହେଟା କ୍ରିସ୍ପି କରି ଛାନି ଦେଇକରି ରଖିଦେଇଛେଁ। ଇଆଡ଼େ ଦେଖୁନ୍, ତେଲ୍ ଗରମ ହେଇ ସାରଲା ପରେ କଞ୍ଚା ମିର୍ଚାକେ ଦେଇଦେଲି ଆଉ ତାରପରେ ଅଦା ଲେସୁନ ପେଷ୍ଟ 1 ଚାମଚକେ ଟିକେ ଭାଜିଦେମା। ବେଶୀ ନି ଭାଜବେ, ଏଟା ଟିକେ ଜଷ୍ଟ କଲର୍ ଚେଞ୍ଜ ହେବାର୍ ତକ୍ ଟିକେ ଭାଜିଦେଲି। ଆଉ ତାରପରେ କାଟିକରି ରଖିଥିଲା ପିଆଜକେ ଇହାଦେ ଦେଇକରି ଇନ ଟିକେ ଭାଜିଦେମା। ଏଟା ବେଶୀ ସଫ୍ଟ ନି କରବେ। ଚିଲ୍ଲିରେ ପିଆଜ ଆଉ ଚିଲ୍ଲିର କ୍ରଞ୍ଚିନେସ୍ ଥିଲେ ଭଲ୍ ଲାଗ୍ସି ସିମଲା ମିର୍ଚାର। ତ ଏଟା ଦେଖୁନ୍, ମୁଇଁ ଟିକେ ଜଷ୍ଟ ଭାଜି ଦଉଛେଁ ଟିକେ ନ। ତାରପରେ ଇନ ନୁନ୍ ବି ଦେଇଦେମି। ଆଉ ନୁନ୍ ବେଶୀ ଏଡ୍ ନି କରେଁ, କାଏଁ ଯେ କି ପନିରରେ ବି ଦିଆ ହେଇଛେ ନୁନ୍, ଆଉ ସସ୍ ମାନେ ବି ଦେମି ବୋଲେ ସେନ ବି ନୁନ୍ ଅଛେ। ଆଉ ଏଟା ପୁରା ଗୁଟେ ସ୍ପାଇସି ଗ୍ରେଭି ବନାବାର୍ ଲାଗି ଗୁଟେ ମ୍ୟାଗି ମସଲା ବି ଦେମା ବୋଇଲେ ସେନ ବି ନୁନ୍ ଥିସି। ତ ସେନ୍ତା ହିସାବେ ଇନ ନୁନ୍ ଏଡ୍ କରବେ, ବେଶୀ ଦେଇଦେଲେ ନୁନିଆ ହେଇଯିବା। ଏଟା ଦେଖୁନ୍, ପିଆଜ ପୁରା ଏନ୍ତା ଟିକେ କଲର୍ ଚେଞ୍ଜ ହେଇଗଲାନ। ତାରପରେ ସିମଲା ମିର୍ଚାକେ ଲାଷ୍ଟକେ ଦଉଛେଁ। ସିମଲା ମିର୍ଚା ବି ବେଶୀ ସଫ୍ଟ ହେଇଗଲେ ଭଲ୍ ନି ଲାଗେ, ତାର୍ କ୍ରଞ୍ଚିନେସ୍ ଥିଲେ ଚିଲ୍ଲି ଖାଇବାର୍ ଲାଗି ମଜା ଲାଗ୍ସି। ତ ଏଟା ଦେଖୁନ୍, ଏଟାକେ ବି ଟିକେ ଭାଜିଦେମା 2-3 ମିନିଟ୍। ଗ୍ୟାସ୍ର ଫ୍ଲେମ୍ ହାଇ କରି କରି ଭାଜୁଥିମା, ଆଉ ହାଇ ରଖିକରି ଇ ସବୁ ବନାଲେ ଭଲ୍ ଲାଗ୍ସି। ସିମଲା ମିର୍ଚା ଆଉ ପିଆଜକେ ବେଶୀ ପୁରା ସଫ୍ଟ ନି କରବେ, ଏଟାର କ୍ରଞ୍ଚିନେସ୍ ଏକା ରଖବେ। ପନିର ଚିଲ୍ଲିରେ ଗ୍ରେଭି ବନାବାର୍ ଲାଗି ନିକେଁ ଏବେ ଦେଖୁନ୍, ଏଟା ମୁଇଁ ଗୁଟେ ରେଡ଼ି କରୁଛେଁ। ଅଧା ଗିନା ପାଏନ୍ ନେଇକରି ସେଥିରେ ଏଭରେଷ୍ଟର ତିଖା ଲାଲ୍ ଚିଲ୍ଲି ପାଉଡର 1 ଚାମଚ ଦେନି। ଏଟା ଦେଖୁନ୍, ଗ୍ରେଭି ଆପଣମାନେ ଯେତେ ପତଲା କି ଡବଲା ରଖବେ, ସେନ୍ତା ହିସାବେ ପାଏନ୍ ଆଉ ଇ ସବୁ ଜିନିଷ୍ ମିଶାବେ। ବେଶୀ ଗ୍ରେଭି ବନାବାର୍ ଲାଗି ଚାହୁଁଥିଲେ ଆର୍ ଟିକେ ପାଣି ଅଧିକା ନେଇକରି ସବୁ ଦେବେ। ଏଟା ଚିଲ୍ଲି ପାଉଡର ଆଉ ଗୁଟମରିଚ ପାଉଡର ଟିକେ ଦେଲି। ତାରପରେ ଟମାଟୋ କେଚପ୍ 3 ଚାମଚ ଦେଇଛେଁ। ତାରପରେ ଇନ କର୍ନଫ୍ଲୋର ପାଉଡର ଦେମା 2 ଚାମଚ। ଏଟା ଗ୍ରେଭିର ଥିକନେସ୍ ଲାଗି କର୍ନଫ୍ଲୋର ପାଉଡର ଦେଲେ ଭଲ୍ ଲାଗ୍ସି। ଏଟା ଦେଖୁନ୍, ଭିନେଗାର ଦଉଛେଁ 1 ଚାମଚ। ଭିନେଗାର ଦେଲେ ତାର୍ ଖଟାପନ୍ ଆଏସି। ତାରପରେ ଦେମା ଏଟା ଗ୍ରୀନ୍ ଚିଲ୍ଲି ସସ୍। ଆଉ ଏଟାକେ ଏନ୍ତା ମିକ୍ସ କରିଦେମା। ଏଟା ଆଗରୁ ବନେଇ କରି ରଖିଥିଲେ ବେଶୀ ଟାଇମ୍ ନି ଲାଗେନ। ଇଆଡ଼େ ନିକେଁ ଏଟା ସିମଲା ମିର୍ଚା ଆଉ ପିଆଜ ଭାଜି ହେଇଗଲାନ। ତାରପରେ ଏଟା ଇନ ଦେଇଦେମା ଆଉ ଟିକେ ଫୁଟାବାର୍ ଲାଗି ଛାଡ଼ିଦେମା 2-3 ମିନିଟ୍। ଆଉ ଟିକେ ଫୁଟିଗଲେ ନା ଏଥିରେ ମ୍ୟାଗି ମସଲା ଦେମା। ମ୍ୟାଗି ମସଲା ଯେନ୍ 5 ଟଙ୍କିଆ ବାଲା ଆଏସି, ହେଟା ଗୁଟେ ପ୍ୟାକେଟ୍ ଦେବେ ବୋଲେ ପନିର ଚିଲ୍ଲିର ଟେଷ୍ଟ ଦେଖିବେ ପୁରା ଡବଲ୍ ହେଇଯିବା ଆଉ ବହୁତ ବଢ଼ିଆ ଲାଗ୍ସି। ଆପଣମାନେ ବି ଥରେ ଇ ମସଲା ଦେଇକରି ଦେଖିବେ, ବହୁତ ଟେଷ୍ଟ ଲାଗ୍ସି ପନିର ଚିଲ୍ଲି ମ୍ୟାଗି ମସଲା ଏଡ୍ କରିଥିଲେ। ତ ଏଟା ଦେଖୁନ୍, ଗ୍ରେଭି ଫୁଟଲାନ, ଏବେ ମୁଇଁ ଏଟା ଦେଇକରି 2-3 ମିନିଟ୍ ଫୁଟେଇ ଦେମି। ଏଟା ଦେଖୁନ୍, ତାର କଲର୍ ବି ପୁରା ମସ୍ତ ହେଇଛେ। ଏଟା ପୁରା ହାଇ ଫ୍ଲେମ୍ରେ ନିକେଁ 2-3 ମିନିଟ୍ ଫୁଟେଇ ଦେମା। ଏଟା ଦେଖୁନ୍, ଏଟା ଆପଣମାନେ କମ୍ ବେଶୀ ବି କରିପାରବେ। ବେଶୀ ଗ୍ରେଭି ଚାହୁଁଥିଲେ ଆର୍ ଟିକେ ପାଏନ୍ ଏଡ୍ କରି କରି ଏ ସବୁ ମିକ୍ସ କରବେ। ଆଉ ନିକେଁ ତାରପରେ ଏଟା ଫୁଟିଗଲା ପରେ ପନିରକେ ଯେନ୍ ଛାନି କରି ରଖିଥିନି, ସେଟାକେ ଏବେ ଦେଇକରି ଏଟା ମିଶେଇ ଦେମି। ଆଉ ପନିର ଦେଲା ପରେ ବେଶୀ ନି ଭାଜବେ ନ, ପନିର ସଫ୍ଟ ହେଇଗଲେ ଭଲ୍ ନି ଲାଗେ ପନିର ଚିଲ୍ଲିରେ। ତ ଏଟା ଦେଖୁନ୍, ଜଷ୍ଟ ଟିକେ ମିଶେଇ ଦେମି ଆଉ ମୁଇଁ ବନ୍ଦ କରମି ନ ଗ୍ୟାସ୍। ଆପଣମାନେ ବି ଇ ରେସିପିକେ ଥରେ ଘରେ ନିଶ୍ଚୟ ବନାବେ ଆଉ ଭଲ୍ ଲାଗଲା କି ନି ଯେ କମେଣ୍ଟରେ ଜଣାବେ। ଆଉ ଆଜିର ରେସିପିଟା ଆପଣମାନଙ୍କୁ ଭଲ୍ ଲାଗିଥିଲେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ଭିଡିଓରେ ଲାଇକ୍ଟେ ବି କରବେ।